ହ୍ୟାଲୋ ସାଙ୍ଗମାନେ, ସମକୁ ମୋର୍ ଜୁହାର। ତ ଆଦକେ ଇଟା ମୁଇଁ ଉଠଉଛେଁ ସକାଲୁ ସ୍କୁଲ ଯିବାର୍ ଲାଗି। ତାପରେ ମୁଇଁ ପଲେଇ ଆସଲି ରନ୍ଧା ଘରକେ। ରନ୍ଧା ଘରେ ଇଟା ମୁଇଁ ଡେଲ୍ ବସେଇ ଦେମି, ସବୁ ଆଡୁ କାମ୍ ନାଇଁ ଉସରାଲେ ନାଇଁ ହୁଏ ସକାଲର୍ ଟାଇମେ। ଇଟା ମୁଇଁ ଆଦକେ ଦେମି ଅମୃତଭଣ୍ଡା ଡାଲି ମୁଇଁ ପକେଇ ଦେସି ଅମୃତଭଣ୍ଡାକେ। ତାପରେ ପରଠା ପଟେ ସାଙ୍ଗେ ତରକାରୀ ଆନିକରି ଖାଇଦେମି। ଏହା ତ ହରବର ତରବର ମୋର୍ ଦୌଡ଼ା ଧୁପା କାମେ, ଦୌଡ଼ି ଦୌଡ଼ି ମୁଇଁ ଗଲି ଝଗଡ଼ାବାଲା ନିକେ। ତାପରେ ମୁଇଁ ପଲେଇ ଆସଲି ଆଦକେ ଛାଡ଼ବାର୍ ଲାଗି। ଆଦକେ ବାଏ ବାଏ କରି କରି ମୁଇଁ ଘରକେ ଇହାଦେ ଅଧା ରନ୍ଧା ସାରିଥିଲି। ତ ଘରକେ ଆସିକରି ମୁଇଁ କଲି ଜହ୍ନି ତରକାରୀ। ତାପରେ ପଲେଇ ଆସଲି ମୁଇଁ ସିଲେଇ ଶିଖବାର୍ ଲାଗି। ଆଜି ମୁଇଁ ଏତ୍କି ଶିଖିଛେଁ। ଆଦ ତାର୍ କାମ୍ ତାପନେ କରସି। ସ୍କୁଲ ନୁ ଆସଲେ କି ମା ପୁଅ ଆମେ ଖାଇବାର୍ କେ ବସିଗଲୁନ। ପାପଡ଼, ଜହ୍ନି ଆଉ ଡେଲ୍ ଆଜି ଏତ୍କି ହିଁ କରିଥିଲି। ବେଲହୁ ବେଲି ପତିଦେବ ଆନିଥିଲେ ଛତି। ତ ଛତି ତ ତରକାରୀ ନାଇଁ କରେ, ପୁଡ଼ଗି ଦେମି। ଦୁଇ ଲୋକେ ତରକାରୀ କଲେ ବେଶୀ ହେଇଯାଏ, ବାସି ଜିନିଷ୍ ହିଁ ନାଇଁ ଖାନ୍। ତାପରେ ଇଟା ମୁଇଁ ଲେସୁନ୍, ମିର୍ଚା, କଞ୍ଚା ମିର୍ଚା ତିନ୍ ଚାର୍ଟା ଦେଇକରି, ଲେସୁନ୍ ବନେଇକରି ଟିକେ ଦେଇକରି ମୁଇଁ ଛତିକେ ପୁଡ଼ଗି ଦେମି। ଇଆଡ଼େ ପୁଟଲ୍ ଛାନବାର୍ ଲାଗି ତାପନେ କରୁଛନ୍। ତ ମୁଇଁ ପୁଟଲ୍ ଟିକେ ମୋର୍ ଲଟକି ଯାଇଥିଲା, ଥରିକେ ସବୁ ଲଗେଇ ନେଇଥିଲି ବେଲେ ଛଡ଼େଇ କରି ଇଟା ମୁଇଁ ଇହାଦେ ଖାଇ ବସଲି।